ହ୍ୟାଲୋ ସାଙ୍ଗମାନେ, ନମସ୍କାର। କେନ୍ତା ଅଛନ୍ ଆପଣମାନେ? I Hope ଆପଣ ସମସ୍ତେ ଭଲରେ ଥିବେ। ଆଉ ଗଣତନ୍ତ୍ର ଦିବସର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆପଣମାନକେ। ଆଉ ସାଙ୍ଗମାନେ, ଆଜି ମୁଇଁ ବେବିକେ ନେଇକିନା ଫିଲ୍ଡକେ ଯିମି ନା ବାହାରିଛେଁ, ସେଥିର୍ କାଜି କିନି ସେ ଶୁଇଥିଲା ଭିତରେ ତାର୍ କାଜି ଟିକେ ଓଟ୍ସ ବନେଇକିନା ରଖି ଦଉଥିଲି। ପ୍ରୋଗ୍ରାମଟା ତ ବହୁତ ବଢ଼ିଆ ଲାଗଲା, ବେବି ବି ବହୁତ ଏନ୍ଜୟ କରୁଥିଲା। ହେଲେ ଯେତେବେଲେ ପ୍ରୋଗ୍ରାମ ସରଲା ଟାଇମ୍ରେ ନିକେ ସେ ଟିକେ ଇରିଟେଟ୍ ହେବାକେ ଲାଗଲା ବେଲେ ଆମେ ନା ଘରକେ ପଲେଇ ଆସିଥିଲୁ। ଆଉ ଆସ୍ଲା ପରେ ସେ ବି ଶୁଇ ପଡ଼ଲା ବେଲେ ନିକେ ତାପରେ ବାକି କାମଟା ନେଇକିନି ରନ୍ଧାବଢ଼ାଟା ଷ୍ଟାର୍ଟ କରିଥିଲି। ଆଉ ଆଜି ଖାଲି ରାଇସ୍ ଆଉ ଚିକେନ୍ କଷା ଏକା ବନେଇଥିଲୁ। ତାପରେ ବେବିର ପାପା ଆସିଲା ପରେ ନା ଆମେ ବି ଲଞ୍ଚଟା କମ୍ପ୍ଲିଟ୍ କରିଦେଇଥିଲୁ। ଆଉ ସାଙ୍ଗମାନେ, ଆଜି ଆପଣମାନଙ୍କର ଦିନଟା କେନ୍ତା ଗଲା, ପ୍ଲିଜ୍ ଆପଣମାନେ ମୋର୍ ସାଙ୍ଗେ ସେୟାର କରିବେ। ଆଉ ସାଙ୍ଗମାନେ, ଆପଣମାନକେ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରିବେ। Thank you.